ଜୁହାର ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍‌କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ, ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡ, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ତ ଫ୍ରେଣ୍ଡସ୍, ଇଟା ଥିଲା ଜ୍ୟେଷ୍ଠୁଆର ଦିନ ସକାଲ ସକାଲ ଟାଇମ୍। ଆଉ ଇଟା ଗାଁକେ ଯାଇଥିଲି, ଆଉ ସେନୁ ଆନିଛନ୍ ଇଟା ବେଲ, ଆଉ ନିଜେ ଇଟା ବସି ପଡ଼ିଛନ୍ ବେଲ ପଣା କରବାର୍ ଲାଗି। ସରି, ଭୁଲ କହିଲି, ଇଟା ଜ୍ୟେଷ୍ଠୁଆ ସାଗର ଦିନ ରାତି ଟାଇମ୍‌ର ଭିଡ଼ିଓ ଥିଲା। ଆଉ ରାତିରେ ଇଟା ବନଉଥିଲି ବେଲ ପଣା। ଆଉ କାଲି ସକାଳୁ ପିଇବନ ବେଲାକେ ବି ନାଇଁ, ଆଉ ଯେତେବେଲେ ଯେନ୍ଟା ଇଚ୍ଛା ସେତେବେଲେ ହେବାର୍ କଥା ହିଁ। ତ ନିଜେ ଇଟା ବନେଇ ପକଉଥିଲି ପଣା। ଆଉ କେହି ତ ନାଇଁ ପିଉ, ନିଜେ ଏକଲା ଏକା। ଦୁଇ ଛୁଆ ବି ବେଲ୍ ପଣା ନାଇଁ ପିଅନ୍ କି ମତେ ବି ହେତ୍କି ନାଇଁ ଭଲ୍ ଲାଗେ, ମତେ ହେତ୍କି କେନ୍ ବିଲକୁଲ ହିଁ ନାଇଁ ଭଲ୍ ଲାଗେ। ତ ଦେଖୁନ୍, ଏନେ ଇଟା ରେଡ଼ି। ଆଉ ଗୁଟମରିଚ ଗୁଣ୍ଡ ଟିକେ ଦେବାର୍ ଲାଗି ଭୁଲି ଯାଇଥିଲି, ତ ଉପରେ ଇଟା ଟିକେ ପକେଇ ଦେଇଛେଁ। ଆଉ ଏଟା ଥିଲା ଉଆଁସ ଦିନର ସକାଳ ଟାଇମ୍। ତ ମୁଇଁ ଏଟା ମୁଗ ବୁତରେଇଥିଲି, ଆଉ ଏଟା କରୁଛେଁ ମୁଗ ଚିଲା। ତ ସେଥିରେ ଅଦା, ରସୁଣ, କଞ୍ଚା ମିର୍ଚା, ଧନିଆ ପତ୍ର ଆଉ ଜିରା ଟିକେ ଦେଇ ଦେଇଛେଁ, ଗ୍ରାଇଣ୍ଡିଙ୍ଗ କରମି। ଆଉ ମୁଗ ବେଶୀ ଟାଇମ୍ ବୁତରିବାର୍ ଲାଗି ନାଇଁ ଲାଗେ ମୁଗକେ ଟାଇମ୍, ଆଉ ଘଣ୍ଟେ ଖଣ୍ଡେ ବୁତରେଇଥିଲି। ଆଉ ତାରପରେ ଦେଖୁନ୍, ଏଟା ଲୁଣ ଟିକେ ଦେଇକରି ଯେନ୍ତା ଚକୁଳି କରସୁଁ ହେନ୍ତା ଏକା। ଆଉ ମୁଗରଟା ଦିହି ଲାଗି ପ୍ରକୃତରେ ଭଲ୍ ଏ, ଆଉ ବିରି ବି ଭଲ୍, ବାକି ମୁଗଟା ଟିକେ ବେଶୀ ଭଲ୍, ଆଉ ଟେଷ୍ଟ ବି ଅଲଗା ଲାଗ୍ସି ପୁରା। ତ ଚାଲୁନ୍ ସକାଲ ସକାଲ, ଆଉ ଛୁଆମାନେ ବି ତ ଆଜି ଟିଉସନ୍ ଛୁଟି ଥିଲା, ସେଦିନ ମାନେ ଉଆଁସ ଦିନ ଛୁଟି ଥିଲା। ତ ଏଟା ଗରମ ଗରମ ଚାଲିଛେ ଆମର୍ ମୁଗ ଚିଲା ଆଉ ତାର୍ ସାଙ୍ଗେ ଚଟନି। ତ ବେଶୀ ପତଲା ଟିକେ ନାଇଁ କରବାର୍, ଛିଡ଼ି ଛୁଡ଼ା ମାନେ ଫାଟିଯିବା, କଣ କଣ ହେଇଯାଏସି। ସବୁବେଲେ ଚକୁଳି ଗୁଟା ଗୁଟା ଥିଲେ ଯେ ଭଲ୍ ଲାଗ୍ସି, କଣ କଣ ହେଇଗଲେ ଟିକେ ନାଇଁ ଭଲ୍ ଲାଗେ। ତ ଇନେ ଦେଖୁନ୍, ଏଟା ରେଡ଼ି ହେଇଗଲାନ। ଆଉ ଏଟା ମିଠା ଥିଲା, ଆଉ ଏଟା ଧନିଆ ପତ୍ରର ଚଟନି ଟିକେ, ସେଜୁଇନ୍ ଆଉ ମୁଗ ଚକୁଳି। ତ ମୋର୍ ସାନ୍ ଛୁଆକେ ଚଟନି ନାଇଁ ଭଲ୍ ଲାଗେ କି ସେଜୁଆନ୍ ବି ନାଇଁ ଭଲ୍ ଲାଗେ, ତାକେ ଟମାଟୋ ସସ୍ ଟିକେ ଏକା ଦରକାର। ତ ଚାଲୁନ୍ ଟିଫିନ୍ ପତର କର୍ମା, ଆଉ ତାହେରେ ଫେର୍ ବଢ଼ମା ରନ୍ଧା ବଢ଼ା ଆଗକେ। ତ ଏନେ ଦେଖୁନ୍, ଏଟା ଗୁଟେ କଡ଼େଇରେ ମୁଇଁ ତେଲ ନେଲି, ଆଉ ସେଥିରେ ମିଡ଼ିୟମ୍ ସାଇଜ୍‌ର ଟମାଟୋଟେ, ଅଦା, ରସୁଣ, ପିଆଜ, ଆଲମଣ୍ଡସ୍ ଟିକେ ନେଇଛେଁ, କାଜୁ, ଇଲାଚି ଆଉ କସୁରୀ ମେଥି ଟିକେ, ସବୁକେ ଟିକେ ଟାଇମ୍ ଲୁଣ ଦେଇକରି ଭାଜିଦେମି। ଧନିଆ ପତ୍ର ବି ଥିଲା ଟିକେ, ତ ସେଟା ବି ପକେଇ ଦେଇଛେଁ ଏଥିରେ। ତ ଏଟା ଦେଖିକି ତ ଜାନୁଥିବେ ନ, ଯେକୌଣସି ହଉ ତରକାରୀର ଗ୍ରେଭି ଲାଗି ଭାଜୁଛେଁ ବୋଲିକିରି। ତ କୁବି ଥିଲା ଆଉ ପାଲଙ୍ଗ ଥିଲା, ତ ଭାବଲି ପାଲଙ୍ଗ କୁବି ଟିକେ କରସିଁ ବୋଲିକିରି, ଆଉ କିଛି ଅଲଗା ହିସାବେ ଆଜି ବନାମା ଚାଲୁନ୍। ତ ସେ କଡ଼େଇରେ ଏକା ଫୁଲକୁବିକେ ଛୋଟ ଛୋଟ କଟ୍ ପିସ୍‌ରେ କାଟିକିରି ଦେଖୁନ୍ ଲୁଣ ଟିକେ ଦେଇକିରି ଭାଜି ଦଉଛେଁ। ଆଉ ଯେନ୍ତା ଜଲ୍ଦି ହେବା ଆଉ ଟେଷ୍ଟି ବି ହେବା, ସେଟା ଫେର୍ ଦେଖବାର୍ ଅଛି। ଯେନ୍ ଗରମ ଲାଗୁଛେ ଯେ ରନ୍ଧା ଘରେ ବେଶୀ ବେଲ୍ କାଣା ରହେମି ବଲବେ। ତ କୁବି 50% ଭାଜି ହେଇ ସାରିଲା ପରେ ପାଲଙ୍ଗକେ ଏଇଟା ଦେଖୁନ୍ କାଟି କୁଟା କରି ଧୁଇକରି ପୁରା ଚିପି ଚିପିକିରି ମୁଇଁ ପକେଇ ଦେଇଛେଁ କୁବିରେ, ନହେଲେ ପାଣି ହେଲେ ଅଲଗା ଲାଗ୍ବା, ହେଥିଲାଗି ପୁରା ଚିପି ଦେଇଛେଁ। ଆଉ ଟିକେ ଟାଇମ୍ ଫେର୍ କୁବି ସାଙ୍ଗେ ଏଇଟାକେ ଭାଜିଦେମା। ପାଲଙ୍ଗ ତ ଶାଗ ଏକା, ଆଉ ସାଙ୍ଗେ ସାଙ୍ଗ ପୁରା ଭାଜି ହେଇଯାଏସି, ବିଲକୁଲ ବେଶୀ ଟାଇମ୍ ନାଇଁ ଲାଗେ। 2 ମିନିଟ୍ ଭିତରେ ଦେଖୁନ୍ ପୁରା କୁବି ସାଙ୍ଗେ ଭଲସେ ମିଶିଗଲାନ। ଆମକୁ ବେଶୀ ଭାଜବାର ବି ନାଇଁନ, ବେଶୀ ଟାଇମ୍ ବି ନାଇଁ ଲାଗେ। କୁବି ଯେହେତୁ ସିଝିଥିଲା ଆଉ ପାଲଙ୍ଗ ସାଙ୍ଗେ ସାଙ୍ଗ ପୁରା ସିଝି ଯାଏସି, ମାନେ ସନ୍ତଲି ହେଇଯାଏସି। ତ ଏଟାକେ ମୁଇଁ ସାଇଡ଼୍‌ରେ ରଖିଦେସି। ଆଉ ଆଜି ନିଜେ ଏଇଟା କରୁଛନ୍ କୁନ୍ଦୁରୁ ବେସର ସିଆଡ଼କେ, ତାକର୍ କୁନ୍ଦୁରୁ ବେସର ସେ ସିଆଡ଼େ କରୁଛନ୍। ଆଉ ଦେଖୁନ୍, ଏଇଟା ଟେଷ୍ଟ କରିକିରି ଲୁଣ ଲାଗିଛି କି ନାଇଁ ସେଟା ତାକର୍ ଅସଲ ଚିନ୍ତା। ଆଉ ନିଜେ ରାନ୍ଧିଥିଲେ ଲୁଣ ଟିକେ କନଫ୍ୟୁଜ୍ ହେସନ୍, ତ ହେଥିର୍ ଲାଗି ଦେଖୁନ୍ ତାହାକୁ ଟିକେ କମ୍ ଲାଗଲା ଲୁଣ। ତ ଚାମଚର ୟୁଜ୍ ହିଁ ନାଇଁ କରନ୍, ହାତେ କାଢ଼ଲେ ପକାଲେ ଏଇଟା। ଆଉ ଏଇଟା ଦେଖୁନ୍, ସେ ପେଷ୍ଟ ରେଡ଼ି ହେଇଗଲାନ, ଯେନ୍ଟା ପିଆଜ, ରସୁଣ, ଆଲମଣ୍ଡ ଦେଇକିରି କରିଥିଲି। ତ କଡ଼େଇରେ ଫେର୍ ଟିକେ ତେଲ, ଜିରା ନେଇକିରି ସେ ପେଷ୍ଟ ଦେଇକିରି ଭାଜିଦେମା ଟିକେ। ଆଉ ଏଇଟା ଭାଜବାର୍ ଲାଗି ବେଶୀ ଟାଇମ୍ ନାଇଁ ଲାଗେ, କାଣା କି ଆଗରୁ ଭାଜି ହେଇଥିସି। ତ ତାରପରେ ସେଥିରେ ହଳଦୀ ଟିକେ, ତିଖା ଲାଲ, କାଶ୍ମୀରୀ ଲାଲ ଦେଇକିରି ଭଲସେ ଫେର୍ ଟିକେ ଭାଜିଦେମା। ଆଉ ଫ୍ରେଣ୍ଡସ୍, ଛୁଆମାନଙ୍କୁ ସବୁଦିନ ଯଦି ସାଦା ଦେବେ ବେଲେ ବି ନାଇଁ ଖାଇବା, ତାହାକୁ ମଝି ମଝି ଟିକେ ଟେଷ୍ଟି ବି ଦରକାର। ମଝି ମଝି କି ପ୍ରାୟ ଦିନ ହଜବେଣ୍ଡଙ୍କର ଇଚ୍ଛାରେ ଗୁଟେ ଆଇଟମ୍ ହେବାର୍ କଥା, ଛୁଆମାନଙ୍କର ହିସାବେ ହେବାର୍ କଥା, ସମସ୍ତେ ଶାନ୍ତିରେ ଖାଇଲେ ଯେ ଭଲ୍ ଲାଗ୍ସି। ତ ଏନେ ମସଲା ଦେଖୁନ୍ ଭାଜି ହେଇଗଲାନ। ଆଉ ଗରମ ତ ଏବେ ଆହୁରି ଆହୁରି ବଢ଼ିତେଲ୍ ଯାଉଛି। ଯେନ୍ ଗରମ ହଉଛେ ଯେ ନାଇଁ କହୁନ, ତ ରନ୍ଧା ବଢ଼ା କାମଟା ଯେତ୍କି ଜଲ୍ଦି ହଉଛେ ମୁଇଁ କରିଦଉଛେଁ। ମସଲା ଭାଜି ହେଇଗଲା, ତ ଏବେ ମୁଇଁ ଏନେ ପକେଇଦେଲି କୁବିକେ ଆଉ ପାଲଙ୍ଗକେ ତାର୍ ଉପରେ ପକେଇଦେଲି ଏଟା ଜିରା ଧନିଆ ଗୁଣ୍ଡ ଟିକେ, ଆଉ ଭଲସେ ଟିକେ ମିଶେଇଦେମା। ତ ଫ୍ରେଣ୍ଡସ୍, ଦେଖୁନ୍, ଯଦି ରୁଟି ସାଙ୍ଗେ ଖାଇବେ, ଏଥିରେ ଆଉ ପାଣି ନାଇଁ ଦେଇକିରି ଏଟାକେ ଏମିତି ଖାଲି ସନ୍ତୁଲି ଦେବେ ବେଲେ ବି ବଢ଼ିଆ ଲାଗ୍ବା। ଯାର୍ ଘରେ ଯେନ୍ତା ଇଚ୍ଛା, ସମସ୍ତଙ୍କର ଘରେ, କାର୍ ଘରେ ସୁଖା ସୁଖା ତରକାରୀ ପସନ୍ଦ କରସନ୍, କାର୍ ଘରେ ଟିକେ ପାଣିଆ। ତ ଆମର୍ ଘରେ ଟିକେ ଝୋଳ ହେଇଥିଲେ ବେଶୀ ପସନ୍ଦ। ତ ହେଥିର୍ଲାଗି ଟିକେ ଟାଇମ୍ ଏଟାକେ ଭାଜି ଦେଇକିରି ମୁଇଁ ଏଥିରେ ଟିକେ ପାଣି ପକାମି। ଆଉ ଗ୍ରାଇଣ୍ଡର ଜାର୍ରେ ଏକା ପାଣି ଦେଇକି ଦେଇଦେଲେ, ମୁଇଁ ପ୍ରାୟ ଦିନ ହେନ୍ତା ହିଁ କରସି। ତ ଏଥିରେ ଏଇଟା ଦେଖୁନ୍, ଅମୁଲ ଗୁଟେ ଚାମଚ ଦେଲି, ଟିକେ ବାଗିର୍ ମିଠା ଲାଗ୍ବା ବୋଲିକିରି। ଆଉ ଏଇଟା ଦେଖୁନ୍, ଏଇଟା ଥିଲା ମିଟ୍ ମସଲା ଟିକେ। ତ ଛୁଆମାନେ ବି ଗାଧି ଗୁଧା କରି ଆସ୍ଲେନ ଏଇଟା, ଆଉ ଟିକେ ଭଲସେ ମିଶେଇ ଦେସି। ତ ଫ୍ରେଣ୍ଡସ୍, ଦେଖୁନ୍, ରେଡ଼ି ହେଇଗଲା ଆମର୍ କୁବି ପାଲଙ୍ଗ। ଟିକେ ଅଲଗା ଷ୍ଟାଇଲ୍ରେ ହେଇଛେ, କେନ୍ତା ଲାଗଲା କହେବେ। ତ ଏଇଟା ଖାଇବାର୍ ଲାଗି ସବୁ ଏଇଟା ଆଜି ଟିକେ ଦୁହାରି ଲାଗ ବୋଲି ବୋଲିକେ ସବୁ ଦୁହାରୁଛନ୍। ଆଉ ଟିକେ ଟାଇମ୍ 4-5 ମିନିଟ୍ ଫୁଟିଗଲେ ପାଲଙ୍ଗର ସ୍ମେଲଟା ଯେନ୍ଟା ସେଟା ବଦଲି ଯାଏସି, ଆଉ ଟିକେ ଭଲ୍ ଲାଗ୍ସି। ଆଉ ଟିକେ ପାଲଙ୍ଗର ସ୍ମେଲଟା ଟିକେ ଅଲଗା ଲାଗ୍ସି ଯଦି କଞ୍ଚା ହେଇଥିବା ବେଲେ। ଆଉ ଏଟାକେ ଆପଣ ଭାତ ସାଙ୍ଗେ ଖାଉନ୍ କି ରୁଟି ସାଙ୍ଗେ ଖାଉନ୍, ଦୁଇଥି ସାଙ୍ଗେ ବହୁତ ବଢ଼ିଆ ଲାଗ୍ବା। ଆଉ ଘରେ ବନେଇ ଦେଖିବେ ଏନ୍ତିକିରି, ପ୍ରକୃତରେ ଫ୍ରେଣ୍ଡସ୍, ବହୁତ ବଢ଼ିଆ ଲାଗ୍ଲା। ଆଉ ଏନ୍ତିକିରି ପାଲଙ୍ଗ ଆଲୁ ବି ବନେଇ ହେବା, ତାରପରେ ସବୁ ଭେଜିଟେବଲ୍ସ ଦେଇକିରି ବି ପାଲଙ୍ଗ ଶାଗ ବନେଇ ହେବା। ତ ଆମର୍ ଲଞ୍ଚ ତ ହେଇଗଲାନ ରେଡ଼ି। ଏଟା ଦେଖୁନ୍, ଆଉ ପୁରା ସାଦା ଥିଲା ଏକା। ତ ଏଟା ଥିଲା ଡାଲି, ଆଉ ଏଟା ଦେଖୁନ୍ ପାଲଙ୍ଗ କୋବି ଆଉ କୁନ୍ଦୁରୁ ବେସର। ତ ଫ୍ରେଣ୍ଡସ୍, ଏତ୍କି ଥିଲା ଆଜିର ଲଞ୍ଚରେ, ବେଶୀ କିଛି ତ ନାଇଁ ଥାଇ। ଆଉ କୁନ୍ଦୁରୁ ବେସର ମୋ ହଜବେଣ୍ଡ ବନେଇଥିଲେ, ପ୍ରକୃତରେ ବଢ଼ିଆ ଲାଗୁଥିଲା। ମତେ କୁନ୍ଦୁରୁ ତ ନାଇଁ ଭଲ୍ ଲାଗେ। ରନ୍ଧା ରୁନ୍ଧି ସବୁ ସାରିଲିନ, ଆଉ ଆମର ତ ସାବିତ୍ରୀ ଅମାବାସ୍ୟା ନାଇଁ ଯେ ନାଇଁ କରୁନ୍ ଜ୍ୟେଷ୍ଠ ମାସ। ତ ମୁଇଁ ଯାଉଛେଁ ଟିକେ ପୂଜା ଦେଖି, ସମସ୍ତେ ଫୋନ୍ କରିଛନ୍, ଭଲ୍ ଲାଗ୍ସି। ତ ମୁଇଁ ଆଏସି, ଆଉ ସେନେ ଯାହା ବି ଭିଡ଼ିଓ କରମି, ଟିକେ ଆପଣମାନଙ୍କ ସାଙ୍ଗେ ସେୟାର କରମି ସେଟା। ତ ଏନେ ଏଇଟା ଦେଖୁନ୍, ଆଉ ନାନୀ ଘରେ ହେସି ପୂଜା, ଆମର୍ ପାଖରେ ହେସି ନାନୀ ଘରେ। ତ ଆମର୍ ତ ଉଆଁସ ନାଇଁ ଯାଏ, ନାଇଁ କରୁଁ, ବାକି ଏଇଟା ମୁଇଁ ଦେଖି ଆସିଥିଲି। ତ ସମସ୍ତେ ଦେଖୁନ୍ ପୁରା ରେଡ଼ି ହେଇକିରି ବସି ପଡ଼ିଛନ୍। ଉଆଁସଟା ଆଉ ଦେଖିଲେ ବଢ଼ିଆ ଲାଗ୍ସି ନା, ସମସ୍ତେ ପୁରା ରେଡ଼ି ହେଇକିରି ବସିଥିବେ, ନୂଆ ଶାଢ଼ୀ ସମସ୍ତେ। ତ ଏଇଟା ଦେଖିଲେ ବଢ଼ିଆ ଲାଗ୍ସି। ଆମେ ତିଜ କରସୁଁ, ବାଲି ତୃତୀୟା, ଏଟା ବି ବଢ଼ିଆ ଲାଗ୍ସି। ବାକି ଉଆଁସ ଯେନ୍ତା ସମସ୍ତେ କରସନ୍, ତିଜଟା ହେନ୍ତା ବହୁତ କମ୍ କରସନ୍। ଏନେ ସମସ୍ତେ ଏଇଟା ପୂଜା କରସନ୍, ଯେନ୍ ଦାଦା ନାଇଁ ଆସବାର୍ ତେଲ୍, ତ ତାହାଙ୍କୁ ଏଇଟା ଅଟକିଛନ୍ ସମସ୍ତେ। ଆଉ ମୁଇଁ ତ ଖାଇବା ପିଇବାକେ ଦେଇକିରି ଆସିଛେ, ତ ମୋର୍ ଟେନସନ୍ ନାଇଁନ କିଛି। ମୁଇଁ ଏନେ ବସିକିରି ଏଇଟା ଏମାନଙ୍କର ପୂଜା ଟିକେ ଦେଖ୍ମି, ପୂଜା ସାମାନ ମାନେ। ତ ସମସ୍ତଙ୍କର ସାଙ୍ଗେ ଏଇଟା ଭିଡ଼ିଓ ଟିକେ କରୁଥିଲି। ଆଉ ସମସ୍ତେ ମିଶି ଯାଏସନ୍ ପୁରା, ତ ହେଥିଲାଗି ବଢ଼ିଆ ଲାଗ୍ସି। ଏନେ ପୂଜା ଟିକେ ଆରମ୍ଭ ହେଇଯାଇଥିଲା। କବାଟେ ଦେଇଦେନ, ହାୱା ଟିକେ ଆଇବା। ମୋର୍ ଭଏସ୍ ନାଇଁ ଦେବାନ, ପୂଜା ଟିକେ ଦେଖୁନ୍। ତ ଫ୍ରେଣ୍ଡସ୍, ନେକ୍ସଟ ଫିର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ବ୍ଲଗ୍ରେ। ସେତିକି ବେଲେ ତକ୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍। ପଡ଼ିଗଲାନ। ପାଏନ୍ ଟିକେ ଗୋ ମାସି। ପାଏନ୍ ବଢ଼ିଆ। ॐ पुण्याहं सर्वदेवानां पवित्त्वा समर्पयामः। पुण्याहं सर्वदेवानां हरि नरोत्तमं देवी सरस्वती व्यासं ततो जयमुदीरयेत्। ॐ नमो ब्रह्मण्य देवाय च जगद्धिताय कृष्णाय गोविन्दाय नमो नमः। वन्दे देव नारायण ଅନାଦି ପରମ କୃଷ୍ଣଙ୍କୁ ପଚାରିଲେ ପୁଣି, ଏ ବ୍ରତ କେବେ କେଉଁ ନାରୀ କି ଫଳ ପାଇଲା? ପ୍ରଜାବତ୍ସଳ ଅଶ୍ୱପତି ନ୍ୟାୟରେ ସଂସାର ପାଳନ୍ତେ। ରାଜରାଣୀଙ୍କ ବଡ଼ ଚିନ୍ତା, ନଥାଏ ପୁତ୍ର କି ଉଚିତ ନୁହେଁ ତୁମ୍ଭ ନିତେ ଏହି ଯେ ବିଧିର ବିଧାନ, ଦେବାକୁ ହେବ କନ୍ୟାଦାନ। ତୁରନ୍ତ ମନ ଦାନ ମହାପୁଣ୍ୟ, ତୋହି ରାଜା ସମାଧାନ। କହିଲେ ରାଜା ଯୋଡ଼ି ସାବିତ୍ରୀ ହୋଇ ଲଜ୍ଜାନତ, ଜଣାଇ ଦେଲେ ନିଜ ମତ।